ଆଜ୍ଞା ନମସ୍କାର, ମୁଇଁ ସରୋଜ ନାୟକ। ଗାଁ ପ୍ରତିଭାର ଆଉ ଗୁଟେ ନୂଆ ଆଉ ଫ୍ରେଶ୍ ଏପିସୋଡକେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ଭେଟମା ଆଜ୍ଞା, ଯେ କି ବଲାଙ୍ଗୀର ମାଟିର ଜଣେ ସିଙ୍ଗିଂ କୁଇନ୍ କହିଲେ କିଛି ଅତ୍ୟୁକ୍ତି ନାଇଁ ହୁଏ, ମିଲନୀ ସାହୁ। ଆସୁନ୍, ତାଙ୍କୁ ଆମେ ପହେଲା ସ୍ୱାଗତ କରୁ। ଆଜ୍ଞା ନମସ୍କାର। ଆପଣଙ୍କର ନାଁ ଆଜ୍ଞା ମିଲନୀ ସାହୁ। ହୁଏତ ହଜାର ଦର୍ଶକଙ୍କର କାନ ପାଖେ ବାଜିଥିବା ମିଲନୀ ସାହୁ। ଆପଣଙ୍କର କ୍ୟାରିୟରରେ ଅନେକ ଗୁଡ଼ିଏ କ୍ୟାସେଟ୍ ଜଡ଼ିତ ହେଇକରି ଅଛି, ଅନେକ ଗୁଡ଼ିଏ ଗୀତ ଆପଣ ଗାଇଛନ୍, ଅନେକ ଗୁଡ଼ିଏ ସର୍ଟ ମୁଭି ବି କରିଛନ୍। ତ ଆମେ ସେ ବିଷୟରେ ଜାଣବାର ଆଗରୁ ଆଜ୍ଞା, ଆମେ ଜାଣବାର ଲାଗି ଚାହୁଁମୁ, ଆପଣଙ୍କର ପରିବାରରେ କିଏ କିଏ ସବୁ ଅଛନ୍? ବାହା ହେଲା ଆଗରୁ କି ବାହା ହେଲା ପରେ? ଏବେ ଆଜ୍ଞା, ବାହା ହେଲା ପରେ। ଏବେ ମୋର ହଜବେଣ୍ଡ ଆଉ ଦୁଇଟା ଝିଅ। ଦୁଇଟା ଝିଅ। ମାନେ ସ୍ୱାମୀ ଆଉ ଦୁଇଟା ଝିଅକେ ନେଇକରି ଆପଣଙ୍କର ଗୋଟେ ହସ ଖୁସିର ପରିବାର। ଆଜ୍ଞା। ତ ଆଜ୍ଞା, ଆମେ ଦର୍ଶକ ଦରବାରକେ ଜଣାବାର ଲାଗି ଚାହେଁ, ଆପଣଙ୍କର କ୍ୟାରିୟରରେ ଏଯାବତ୍ କେତେଟା କ୍ୟାସେଟ୍ ଅଛି ଆଉ କେତେଟା ଗୀତ ଆପଣ? ସାର୍, ଆପଣମାନେ ଆଇସନ୍। ଆଜ୍ଞା। ଆଉ ମତେ ଯେତ୍କି ସ୍ତରରେ ମତେ ନେଇଛନ୍, ଆଜ୍ଞା। ସେଥିର୍ଲାଗି ମୁଇଁ ଆପଣଙ୍କର ଉପରେ ବହୁତ କୃତଜ୍ଞ। ଆଜ୍ଞା। ଆଉ ସମସ୍ତଙ୍କୁ ଆଭାର ଜଣାଉଛେଁ। ଆଜ୍ଞା। ମୁଇଁ ନିଜକେ ହେତ୍କି ବଡ଼୍ ଏନ୍ତା ନାଇଁ ଭାବବାର୍ ତାଲି ନା ହେତ୍କି ବଡ଼୍ ଆର୍ଟିଷ୍ଟ ଥିଲି। ବାକି ମୋର୍ ଜୀବନରେ ମୁଇଁ ପାଞ୍ଚ ଛଅଟା କ୍ୟାସେଟ୍ କରିଛେଁ, ଆଜ୍ଞା। ଯେନ୍ଟା କି ହେତ୍କି ହାଇଲାଇଟ୍ ନାଇଁ ହେଇପାରି। ଆଜ୍ଞା। ଆଉ ଗୀତ ଷ୍ଟେଜ୍ ପ୍ରୋଗ୍ରାମ୍ ବହୁତଟେ ଦେଇଛେଁ। ଆଜ୍ଞା। ପାଖାପାଖି 8000ରୁ ଏବଭ୍ ହେଇଯିବା ଷ୍ଟେଜ୍ ପ୍ରୋଗ୍ରାମ୍। 8000, 9000 ପାଖାପାଖି ହେଇଯିବା। ଆଉ ବହୁତ ବଡ଼୍ ବଡ଼୍ ଆର୍ଟିଷ୍ଟ ମାନଙ୍କର ସାଙ୍ଗେ ବି ଦେଇଛେଁ। ପହଲା ତ ମୁଇଁ ଗ୍ରୀନ୍ ଲାଇଟ୍ରେ ହିନ୍ଦୀ, ଯେନ୍ ଇରା ମହାନ୍ତି, ଆଜ୍ଞା। ଶୈଳବାଳା ମହାନ୍ତି ମାନଙ୍କର ସାଙ୍ଗେ ମୁଇଁ ଛୁଟିଆ କଳାକାର ହିସାବରେ ଯାଉଥିଲି, ସେମାନେ ଗେଷ୍ଟ କଳାକାର ହିସାବରେ ଆସୁଥିଲେ, ଆମେ ସେତେବେଳେ ଟେପନି ହିସାବରେ ଯାଉଥିଲୁ। ଆଜ୍ଞା। ଆଉ ମୁଇଁ ହିନ୍ଦୀରେ ଏକା ରୁଚି ରଖିଥିଲି, ତାପରେ ପରେ ଅଟୋମେଟିକାଲି ଆସିଗଲି ଆମର୍ ଫୋକ୍କେ। ଆଜ୍ଞା। ଆଉ ଆମର୍ ସମ୍ବଲପୁରୀ ଗାଉଛେଁ, ଗାଇଲି ତାପରେ। ଆରୁ ମୋର୍ ଷ୍ଟାର୍ଟିଂଟା ହଉଛେ 2009, ତାମାନେ 9, ମୁଇଁ ଯେତେବେଳେ 9 ଶ୍ରେଣୀ ପଢୁଥିଲି, ସେତେ ଦିନ ବେଲେ ମୁଇଁ ତାମାନେ ଷ୍ଟେଜ୍ ପ୍ରୋଗ୍ରାମ୍ ଦେଇଛି। ସଙ୍ଗୀତ ଜଗତକେ ପାଦ ଦେଇଛେ। ସାର୍। ଯାହା ବି ହଉ, ବହୁତ ସୁନ୍ଦର କଥା କହିଲେ ଆପଣ। ଏତେ ହାଇ ହେଇକରି ବି ନିଜକେ ହାଇ ଲେଭେଲ୍ ଫିଲ୍ ନାଇଁ କରବାର୍। ପ୍ରକୃତରେ ମୁଇଁ ତ ଦର୍ଶକ ଦରବାରେ କହବାର୍ ଲାଗି ଚାହିଁମି, ଯେନ୍ ଗଛରେ ଅଧିକା ଫଲ୍ ହେଇଯାଏସି, ଗଛଟା ଆପେ ଆପେ ଓଜନଥି ନଇଁ ପଡ଼୍ସି। ଆପଣ ବର୍ତ୍ତମାନ ସେ ଅବସ୍ଥାରେ ଅଛନ୍। ଆପଣ କହୁଛନ୍ ଇରା ମହାନ୍ତି, ଶୈଳଭାମା ନାନୀ ମାନଙ୍କର ସାଙ୍ଗେ ବି କାର୍ଯ୍ୟକ୍ରମ ହଁ, କରିଛନ୍। ଟିଶୋରୀ ଆଜ୍ଞା ମାନଙ୍କର ସାଙ୍ଗେ ବି କରିଛନ୍। ତ ସେ ବିଷୟରେ ଜାଣବାର ଆଗରୁ ଆଜ୍ଞା, ଯେହେତୁ ଆମେ ଗୋଟେ ଗାୟିକା, ରସିଆ ରେ, ଓ କାଏଁ ଦୋଷ୍ କରିଥିଲି ମୁଇଁ ତୋର୍ ଯେ, ପିରତିକେ ଭୁଲି ଗଲୁ ତୁଇ ମୋର୍। ରସିଆ ରେ, କାଏଁ ଦୋଷ୍ କରିଥିଲି ମୁଇଁ ତୋର୍ ଯେ, ପିରତିକେ ଭୁଲି ଗଲୁ ତୁଇ ମୋର୍। କାଏଁ ଦୋଷ୍ କରିଥିଲି ମୁଇଁ ତୋର୍ ଯେ, ପିରତିକେ ଭୁଲି ଗଲୁ ତୁଇ ମୋର୍। ତୁଇ ସିନା ଗଲୁ ବଦଲି, ମୁଇଁ ନାଇଁ ପାରୁଛେଁ ଭୁଲି। ତୁଇ ସିନା ଗଲୁ ବଦଲି, ମୁଇଁ ନାଇଁ ପାରୁଛେଁ ଭୁଲି। ସବୁବେଲେ ପଡୁଛେ ତୋ ସୋର୍, ପିରତିକେ ଭୁଲି ଗଲୁ ତୁଇ ମୋର୍। ରସିଆ ରେ, କାଏଁ ଦୋଷ୍ କରିଥିଲି ମୁଇଁ ତୋର୍ ଯେ, ପିରତିକେ ଭୁଲି ଗଲୁ ତୁଇ ମୋର୍। ବହୁତ ବଢ଼ିଆ, ବହୁତ ସୁନ୍ଦର ଆପଣଙ୍କର ପରିବେଷଣ। ଏଟା ଗୋଟେ ଥିଲା ସ୍ୟାଡ୍ ସଙ୍ଗ୍, ନାଇଁ କି? ସ୍ୟାଡ୍ ସଙ୍ଗ୍ ବହୁତ ସୁନ୍ଦର ଆକାରରେ ଆପଣ ପରିବେଷଣ କରିଛନ୍। ତ ଆମର ଦର୍ଶକ ଦରବାରକେ ଆମେ ଜଣାବାର ଲାଗି ଚାହେମା, ଇ ସଙ୍ଗୀତ ଲାଇନ୍‌କେ ଆପଣଙ୍କୁ ପ୍ରଥମ ହେଇକିରି କିଏ ଆଣିଥିଲେ? ସାର୍, ପ୍ରକୃତରେ ତ ଆପଣ, ମୁଇଁ ବହୁତ ଖୋଲା ମାଇଣ୍ଡର। ଆପଣଙ୍କୁ ଯେତେବେଳେ ମୁଇଁ କହେମି ବୋଲେ ଏଇଟା ବହୁତ ବିସ୍ତର ହେବା। ଆକ୍ଚୁଆଲି କିଏ ତ ଆଣି ନି ଥାଇ, ମୋର୍ ମମି ବଙ୍ଗାଳୀ, ତ ସେ ଗୀତ ଗୁନଗୁନାସନ୍। ତାଙ୍କଠାନୁ ଆମେ ସ୍କୁଲ ଛୋଟ ଲେବୁଲରୁ ଏକା ମୁଇଁ ଗୀତ ଗାଇସି, କିଏ ମତେ ଆଣିନି। ଠିକ୍, ଯାହା ବି ହଉ। ତାପରେ ଲୋକ ଶୁଣିଛନ୍, ଶୁଣିକରି ଡାକିଛନ୍ ମତେ, ମୁଇଁ ଯାଇଛେଁ ପ୍ରୋଗ୍ରାମକେ। ଯାହା ବି ହଉ, ବହୁତ ବଡ଼ କଥା। ଯାହାର କୁଲେ ଆମେ ଜନମ ହେଇଛୁ, ତାକର୍ ଠାନୁ ହିଁ ସଙ୍ଗୀତ ଶିକ୍ଷା କରୁଛୁ। ସାର୍। ହୁଏତ ମୁଇଁ ଆମର ଇ ଇଣ୍ଟରଭ୍ୟୁ ଭିତରେ ଏନ୍ତା ଆର୍ଟିଷ୍ଟ ଗୁଟେ ନାଇଁ ପାଇଥି ଯେ ତାଙ୍କର ମା ଠାନୁ ସଙ୍ଗୀତ ଶିଖିକରି ଆଜି ସଙ୍ଗୀତ ଜଗତରେ ଅଛନ୍। ଯାହା ବି ହଉ, ଆପଣଙ୍କର ମାକେ ବି ଆମର ଟିମ୍ ତରଫରୁ ନମସ୍କାର। ତ ପ୍ରକୃତରେ କଥାରେ ଅଛେ, ମା ନାହିଁ ଯାହାର, ସାହା ନାହିଁ ତାହାର। ଆପଣଙ୍କର ମା ଠାନୁ ଆପଣ ସଙ୍ଗୀତ ଶିକ୍ଷା କଲେ, ମାଙ୍କର ନାଁ ବି ଇହାଦେ ଆପଣ କହୁଛନ୍। ତ ଆମେ ଆପଣଙ୍କର କଣ୍ଠରୁ ଶୁନବାର୍ ଲାଗି ଚାହମୁ ଗୁଟେ ମାଙ୍କର ଭଜନ, କୌଣସି ଗୁଟେ ମାଙ୍କର ଭଜନ ଟିକେ ଗୁନଗୁନେଇ ଦେଲେ। ଓକେ ଭାଇ। ଗହ ଗହ ମହ ମହ ଦହନା ବାସୁଛି, ଗହ ଗହ ମହ ମହ ଦହନା ବାସୁଛି। ହାୟ ରେ, ହାୟ ରେ, ମୋ ଚିତ୍ତ ମନ୍ଦାରେ ମା ସମଲେଇ ମୁହଁ ଦିଶୁଛି। ହାୟ ରେ, ମୋ ଚିତ୍ତ ମନ୍ଦାରେ ମା ସମଲେଇ ମୁହଁ ଦିଶୁଛି। କଲା କାଇଁ ମନ୍ତର ଲୋ ସିନ୍ଦୁର ମନ୍ଦାର, କଲା କାଇଁ ମନ୍ତର ଲୋ ସିନ୍ଦୁର ମନ୍ଦାର, ସିନ୍ଦୁର ମନ୍ଦାର ମା ସିନ୍ଦୁର ମନ୍ଦାର। ହାୟ ରେ, ହାୟ ରେ, ମୋ ଚିତ୍ତ ମନ୍ଦାରେ ମା ସମଲେଇ ମୁହଁ ଦିଶୁଛି। ହାୟ ରେ, ମୋ ଚିତ୍ତ ମନ୍ଦାରେ ମା ସମଲେଇ ମୁହଁ ଦିଶୁଛି। ବହୁତ ସୁନ୍ଦର, ବହୁତ ସୁନ୍ଦର ଆପଣଙ୍କର ପରିବେଷଣ। ଆଜ୍ଞା, ଆମକୁ ଗୋଟେ କଥା କହୁନ୍, ଆପଣ ଷ୍ଟେଜ୍ ପ୍ରୋଗ୍ରାମ କିଛି ନାଇଁ ହେଲେ ବି 7-8 ହଜାରଟା ପ୍ରୋଗ୍ରାମ କରିଛନ୍, ବେଶୀ ବି ହେବା। ଆମେ ଜାଣବାର୍ ଲାଗି ଚାହିଁଥିଲୁ, ଯେତେବେଲେ ରନିଂ ମେଲୋଡି ଚାଲିଥିଲା, ସେଥିରେ ବି ଆପଣ ଗାଉଥିଲେ ଲାଇଭ୍ ପ୍ରୋଗ୍ରାମ? ଲାଇଭ୍ ବହୁତ କମ୍ କରିଛନ୍, ଯେନ୍ଟାକି ମୋର୍ ନିଜର୍ ଲୋକମାନେ ବହୁତ ଥିଲେ। ଆଜ୍ଞା। ଯେନ୍ଟାକି ବିକାଶ ଦାଦା ଗୋଟେ, ଆଜ୍ଞା। ସେ ଯେନ୍ଥିରେ ଯାଉଥିଲେ ମତେ ଇନଭିଟେସନ୍ କରୁଥିଲେ। ହଁ। ତ ମୁଇଁ ତାଙ୍କୁ ନାଇଁ ନାଇଁ ବୋଲୁଥିଲି। ଆଉ ଦାଦାଙ୍କୁ ମୁଇଁ ବହୁତ ରେସପେକ୍ଟ ଦଉଥିଲି, ସେ ବହୁତ ବଢ଼ିଆ, ତାଙ୍କର ହ୍ୟାଣ୍ଡସ୍ କ୍ଲିୟରଟା। ଆଜ୍ଞା। ଆଉ ଅର୍ଗାନ୍ ସେ ବହୁତ ବଢ଼ିଆ ବଜଉଥିଲେ ଯେହେତୁ। ଆଉ ମୁଇଁ ଯେତେବେଲେ ସମ୍ବଲପୁରୀ ଜଗତକେ ଆସିଥିଲି, ତାଙ୍କର ସାଙ୍ଗେ ମୋର୍ ଦାଦା ବୋଲିକି ମୋର୍ ଘରୁଆ ଏନ୍ତା ହେଇଥିଲା ବେଲେ ସେ ଯେତେଟା ବି ମତେ ଡାକୁଥିଲେ, ମୁଇଁ ସେ ପ୍ରୋଗ୍ରାମ୍ ଯାଉଥିଲି। କିନ୍ତୁ ଲାଇଭ୍ରେ ମୁଇଁ ହେତ୍କି ଲାଇଭ୍ ନାଇଁ କରି। ଲାଇଭ୍। କିନ୍ତୁ ଆପଣ ଆମର ଅର୍ଗାନ ପ୍ଲେୟାର ବିକାଶ ବାବୁଙ୍କର ଟ୍ରୁପ୍ରେ ଯାଉଥିଲେ? ହଁ, ସେ ଯେନ୍ ପ୍ରୋଗ୍ରାମ୍ ଡାକୁଥିଲେ, ତାଙ୍କର ଟ୍ରୁପ୍ ତ ହେନ୍ତା ମୁଇଁ ନି ଜାଣେ କିଛି। ଆଜ୍ଞା। ବାକି ସେ ଯେନ୍ ବି ମତେ ଡାକୁଥିଲେ, ଯେନ୍ ବି ଲାଇଭ୍ରେ, ଆଜ୍ଞା। ମୁଇଁ ଯାଇଛେ। ତ ଆଉ ଗୋଟେ କଥା କହିବେ ସାହୁ ଆଜ୍ଞା, ଆପଣ ଯେତେ ବି ଗୀତ ଗାଇଛନ୍, ଯେତେ କ୍ୟାସେଟ୍ ବି କରିଛନ୍, ୱେଷ୍ଟର୍ଣ୍ଣ ଓଡ଼ିଶାରେ ଏନ୍ତା କେନ୍ ଗୁଟେ ମ୍ୟୁଜିକ୍ ଡିରେକ୍ଟରକେ ଆପଣ ଶ୍ରେୟ ମନେ କରସନ୍ କି ତାଙ୍କର ମ୍ୟୁଜିକ୍ରେ ଆପଣ କାମ କରବାର୍ ଲାଗି ଭଲ୍ ଲାଗିଛେ, ଏନ୍ତା ଗୁଟେ କେନ୍ ଗୋଟେ ମ୍ୟୁଜିକ୍ ଡିରେକ୍ଟର ଆପଣଙ୍କର ସଂସ୍ପର୍ଶରେ ଏନ୍ତା ଆସିଛନ୍? ସରି ସାର୍, ଏକ୍ସଟ୍ରିମଲି ସରି, କାରଣ ମୁଇଁ ମ୍ୟୁଜିକ୍ ଡାଇରେକ୍ଟର ହେନ୍ତା କିଛି ତ ନାଇଁ ଆସିଥାଇ, କିନ୍ତୁ ସରୋଜ ଆଜ୍ଞାଙ୍କୁ ତ ମୁଇଁ ଦେଖିନି, କିନ୍ତୁ ଯଦି ସେ ମତେ ମୋର୍ ପିରିୟଡ଼ରେ ଯିଇଥିତେ ବୋଲେ ତାଙ୍କର୍ ସାଙ୍ଗେ ମୁଇଁ ମ୍ୟୁଜିକ୍ ଇଟା କରବାର୍ ଲାଗି, ଗୀତ ଏଇଟା କରବାର୍ ଲାଗି ପସନ୍ଦ କରିଥିତେ, ମାନେ ସ୍ୱର୍ଗତ ସରୋଜ ନନ୍ଦ। ୟେସ୍, ସେ ବହୁତ ବଢ଼ିଆ ଗୁଟେ, ଯେତେବେଳେ ତାଙ୍କର ଭଜନ ବାହାରିଥିଲା ଆଉ ବହୁତ ହିଟ୍ ବି ହେଇଥିଲା। ଆଉ ଯେହେତୁ ସେ ବଲାଙ୍ଗୀର ମାଟିର ଗୁଟେ ପିଲାଟେ ଯାଇକିରି ଏତେ ବଢ଼ିଆ ବଡ଼ ବଡ଼ ସିଙ୍ଗରମାନଙ୍କୁ ନେଇକିରି ଏତେ ଭଲ୍ ଭାବରେ ସେ ଗୁଟେ ମ୍ୟୁଜିକ୍ ଇଟା କରିଥିଲେ, ତ ମୁଇଁ ଚାହିଁଥିତି ତାଙ୍କର ପିରିୟଡ଼ରେ ମତେ ଯଦି ଚାନ୍ସ ମିଳିଥିତା, ମୁଇଁ ତାଙ୍କର ସାଙ୍ଗେ। ବହୁତ ବଢ଼ିଆ କଥା କହିଛନ୍। ହୁଏତ ସରୋଜ ନନ୍ଦ ସାର୍ ଆଜି ଆମର ପାଖେ ନାଇଁନ, ସେ ଉପରେ ଥାଇକିରି ଆଜି ହୁଏତ ତାଙ୍କର ନାଁ ଆମେ କହୁଛୁ, ଯେହେତୁ ସେ ଗୁଟେ ବଲାଙ୍ଗୀର ଭଳିଆ ଗୁଟେ ଛୋଟ ଟାଉନରୁ ଜନ୍ମଗ୍ରହଣ କରିକିରି ଯିଏକି ରାଜଧାନୀ ଭୁବନେଶ୍ୱରରେ, କଟକରେ ଚହଲ ସୃଷ୍ଟି କରୁଥିଲେ, ଆଉ ତାଙ୍କର ମ୍ୟୁଜିକ୍ ନିର୍ଦ୍ଦେଶନାରେ ଗୋଟେ କେରି କେରି ସୁନା ଦୁବ ହେଇଥିଲା, ଯେନ୍ଟାକି ଏଯାବତ୍ ବି ବଞ୍ଚି ରହିছে, ଆଉ ଯେନ୍ଟାକି ପୂର୍ବାଞ୍ଚଳରେ ବି ସେ ଗୀତଟା ବହୁତ ଆକାରରେ ଚଲସି। ତ ସୁନ୍ଦର ଆପଣଙ୍କର ପସନ୍ଦ, ଆଉ ହୁଏତ ସ୍ୱର୍ଗତ ସରୋଜ ନନ୍ଦ ଆଜ୍ଞାଙ୍କୁ ମୁଇଁ ବହୁତ ହାର୍ଟଲି ବହୁତ ପସନ୍ଦ କରସି। ତାଙ୍କର ମ୍ୟୁଜିକ୍ ବହୁତ ବଢ଼ିଆ, ତାଙ୍କର କାମ ବହୁତ ବଢ଼ିଆ, ବହୁତ ସୁନ୍ଦର। ଯେନ୍ ସରୋଜ ନନ୍ଦ କି ଖାଲି ଓଡ଼ିଆ ଗୀତ ନାଇଁ କରୁଥେ, ଯେନ୍ କେରି କେରି ସୁନା ଦୁବ କି ହିନ୍ଦୀ ଭର୍ସନ୍ ବି ହେଇଥିଲା, ଯେନ୍ ଗୀତ କି ଅନୁରାଧା ପୌଡୱାଲ ଗାଇଥିଲେ, ଆଉ ସୁନ୍ଦର ବି ହେଇଥିଲା। ଖାଲି ଆମର ପୂର୍ବାଞ୍ଚଳ କି ଖାଲି ପଶ୍ଚିମାଞ୍ଚଳ ନାଇଁ, ସେ ମାନେ ବଲିଉଡ଼ରେ ବି ସେ ତାଙ୍କର ଆଜି ଡେଟ୍ରେ ଯଦି ସେ ବଞ୍ଚିଥାନ୍ତେ, ମାନେ ବଲିଉଡ଼ରେ ବି ସେ ବହୁତ ବଡ଼ ନାଁଟେ କରିଦେଇଥାନ୍ତେ। ଯାହା ବି ହଉ, ବହୁତ ବଢ଼ିଆ ଲାଗଲା। ତ ଆପଣ କହୁଥିଲେ ଆପଣ ହିନ୍ଦୀ ଗୀତକେ ବି ରୁଚି ଟିକେ ରଖସନ୍। ହିନ୍ଦୀ ଗୀତ ପ୍ରତି ରୁଚି ଆପଣଙ୍କର ଅଛେ। ତ ଆମର ଦର୍ଶକ ଦରବାରକେ ହିନ୍ଦୀ ଗୀତ ପଦେ ଅଧେ ଗୁନଗୁନେଇ ଟିକେ ଶୁନାବେ ଲାଗି ମୁଇଁ ଚାହିଁବି। ହଁ। ऐ मेरे वतन के लोगों, तुम खूब लगा लो नारा। ये शुभ दिन है हम सबका, लहरा लो तिरंगा प्यारा, पर मत भूलो सीमा पर वीरों ने हैं प्राण गंवाए। कुछ याद उन्हें भी कर लो, कुछ याद उन्हें भी कर लो, जो लौट के घर ना आए, जो लौट के घर ना आए। ऐ मेरे वतन के लोगों, ज़रा आँख में भर लो पानी, जो शहीद हुए हैं उनकी ज़रा याद करो कुर्बानी। ବହୁତ ସୁନ୍ଦର, ବହୁତ ସୁନ୍ଦର। ଯାହା ବି ହଉ, ଆପଣ ଆମର ଦର୍ଶକ ଦରବାରକେ ଗୋଟେ ଦେଶାତ୍ମବୋଧକ ଗୀତଟେ ଶୁଣାଇଲେ। ଯାହା ବି ହଉ, ଭାରତ ଆମର ଜନ୍ମଭୂମି, ଭାରତ ଆମର ମା, ତାର କୂଲେ ଜନମ ଆମେ ରଖମା ତାର ନାଁ। ଯାହା ବି ହଉ, ବହୁତ ସୁନ୍ଦର ଆପଣଙ୍କର ପରିବେଷଣ। ତବେ ଆମର ଦର୍ଶକ ଦରବାରକେ ଜଣାବାର ଲାଗି ଚାହିଁମୁ, ମିଲନୀ ସାହୁ, ମିଲନୀ ସାହୁ ସଙ୍ଗୀତକେ ଛାଡ଼ିକିରି ଏବେ ଆଉ କାଣା କରସନ୍? ମୁଇଁ ତ ଗୋଟେ ପ୍ରଥମେ ହାଉସ୍ ୱାଇଫ୍ଟେ ସାର୍। ଆଉ ଆପଣଙ୍କ ଟାଇମ୍ ଯଦି ଅଛେ ବେଲେ ମୁଇଁ କହିପାରମି। ଯେହେତୁ ମୋର୍ ଜନ୍ମଟା ପ୍ରକୃତରେ ପଲିଟିକାଲ କ୍ଷେତ୍ରରେ ଏକା ମୋ ମା ବାପାଙ୍କର ପରିବେଶ। ଆମେ ଛୋଟ୍ ଦିନୁ ଏକା ତାମାନେ ଦେଶ ପ୍ରତି ଗୋଟେ ଟାଣ୍ ଭାବରେ, ଯେନ୍ତା ମୁଇଁ ତାମାନେ ଅଲଗା ଲୋକର୍ ଘରେ ଯେନ୍ତା ଦେଖସିଁ, ଏଜ୍ ୟୁଜୁଆଲି ରହସନ୍ ସେମାନେ, ତାମାନେ ଖାଏସନ୍ ପିସନ୍ ହେନ୍ ନିଜର୍ ପେଟର୍ ଲାଗି, କିନ୍ତୁ ଆମର୍ ଘରେ ଏକ୍ସଟ୍ରା ଗୋଟେ ତାମାନେ ଏକ୍ସଟ୍ରା ଅର୍ଡିନାରୀ। ମୋର୍ ବାପା ସବୁବେଳେ ଶିଖଉଥିଲେ ଦେଶର ପ୍ରତି ପ୍ରେମ ଭାବ ରଖବାଟା, ଆଜ୍ଞା। ଲୋକଙ୍କର ସେବା କରବାଟା, ଆଉ ବାପା ବି ସେନ୍ତା ଟାଇପ୍ର ଥିଲେ। ତ ଆମର୍ ସବୁବେଳେ ଆମର୍ ଗୋଟେ ସବୁ ଅଗଷ୍ଟ 15, ସବୁ ଜାନୁଆରୀ 26ରେ ପତାକା ଉତ୍ତୋଳନ ହଉଥିଲା। ଆମେ ଗୋଟେ ଅଲଗା ମାହୋଲ ଏକା କ୍ରିଏସନ୍ ହେଇକିରି ଆମେ ବଢ଼ିଛୁ। ତ ମୁଇଁ ବି ସବୁବେଳେ ଚାହେଁସି ଯେ ଗୋଟେ ଦେଶର୍ ଲାଗି କିଛି ଗୋଟେ କରବାର୍ ଲାଗି। ଆଉ ସେଥିର୍ଲାଗି ଫିଲହାଲ ମୁଇଁ ଯେତେବେଳେ ବାହା ହେଲି, ମୋର୍ ସଙ୍ଗୀତ କ୍ୟାରିୟରରୁ ଟିକେ ବ୍ୟାକ୍ ହେଇଗଲି। ତାପରେ ଏବେ ମୁଇଁ, ଆମର୍ ହଜବେଣ୍ଡ ବି ମତେ ବହୁତ ସାହାଯ୍ୟ କଲେ। ଆଉ ଏବେ ମୁଇଁ ୱାର୍ଡ଼ ନମ୍ବର 21 କାଉନସିଲର୍ ଅଛେଁ ଜିତିକିରି। ତ ଏବେ ଫିଲହାଲ ମୁଇଁ ସୋସିଆଲ ୱାର୍କ ୱିଥ୍ କାଉନସିଲର୍ର କାମ, ଆମର୍ ମୋର୍ ୱାର୍ଡ଼ର ସବୁ ଯେନ୍ତା, ତାର୍ ଆଗକେ ବି ମୁଇଁ ବହୁତ ଭାବସିଁ ଯେ ଯେତେବେଳେ ବି ମତେ ମୌକା ଯଦି ମିଲବା, ତାହେଲେ ମୁଇଁ ମୋର୍ ଟୋଟାଲ୍ ଓଡ଼ିଶାକେ ବି ସେବା କରବାର୍ ଲାଗି ମୁଇଁ ପଛେଇ ନାଇଁ ଯାଏ। ଆଉ ମୁଇଁ ଯେତେ ତାମାନେ ଭ୍ରଷ୍ଟାଚାର ଅଛି, ଭ୍ରଷ୍ଟାଚାରକେ ଟିକେ ବି ମତେ ଭଲ୍ ନାଇଁ ଲାଗେ, ପସନ୍ଦ ନାଇଁ ଲାଗେ। ଆଉ ଗରିବ ଦୁଖୀ ଲାଗି ଯେନ୍ଠାନେ କି ମତେ ତାର୍ମାନେ ବହୁତ ତାର୍ମାନେ ଅବହେଳିତ ହଉଛନ୍, ଅନଟଚେବଲ୍ କାଷ୍ଟ, ଗରିବ ଦୁଖୀ ଲୋକ୍, ଯେମାନେ କି ହେନ୍ ଟୁ, ହେମାନଙ୍କର୍ ଲାଗି ମତେ ତାର୍ମାନେ ବହୁତ ଇଟା ଲାଗ୍ସି। କାଶ ମୋର୍ ପାଖେ ବହୁତ କିଛି ଥିତା, ସେମାନଙ୍କୁ ମୁଇଁ ଦେଇ ପାରୁଥିତି, ସେମାନଙ୍କର୍ ଲାଗି ସାହାଯ୍ୟ କରିପାରୁଥିତି, କିନ୍ତୁ ହେତ୍କି ତ ଧନୀ ମୁଇଁ ନୁହେଁସେ। ନାଇଁ, ବହୁତ ବଡ଼ ଚିନ୍ତାଧାରା ଆପଣଙ୍କର। ଆପଣଙ୍କର ଉଦାର ମନ ହିଁ କହିଦଉଛେ। ଯଦି ହୁଏତ ଆପଣଙ୍କର ଠାନେ ଥିତା, ଆପଣ ଦରକାର ପଡ଼ଲେ ଗୋଟେ ଗରିବ ଲୋକମାନଙ୍କୁ ଦାନ ବି କରବାର ମନୋବୃତ୍ତି ଅଛି, ଯେନ୍ଟାକି ଆପଣ ଗୋଟେ ମାଟି ମା ଭାରତ ଲାଗି ଆପଣଙ୍କର ମା ବାପାର ପ୍ରେରଣା ଆପଣଙ୍କୁ ଆଜି ଏଇ ପର୍ଯ୍ୟନ୍ତ ନେଇଛେ। ତ ଆମେ ଆଉ ଗୋଟେ ଜିନିଷ ଜାଣବାର୍ ଲାଗି ଚାହିଁମୁ, ବର୍ତ୍ତମାନ ଆପଣ ପଲିଟିକାଲରେ ଅଛନ୍, 21 ନମ୍ବର ୱାର୍ଡ଼ର କାଉନସିଲର ବି ଅଛନ୍, ଲୋକଙ୍କର ସେବା ମନୋବୃତ୍ତି ନେଇକିରି। ତ ଆମେ ଜାଣବାର୍ ଲାଗି ଚାହିଁମୁ, ମିଲନୀ ସାହୁ ବର୍ତ୍ତମାନ ଯଦି ସୁଯୋଗ ପାନ୍, ଷ୍ଟେଜ୍ ଯିବେ କି ନାଇଁ ଯାନ୍, କାର୍ଯ୍ୟକ୍ରମ କରବେ କି ନାଇଁ? ସାର୍, ପ୍ରକୃତରେ ଏଇଟା ଯେହେତୁ ଆପଣ ଏତେ କାଇଣ୍ଡଲି ଆଉ ଏତେ ମୋର୍ ଗୋଟେ ହାର୍ଟର କଥା ପଚରୁଛନ୍, ମୋର୍ ଆକ୍ଚୁଆଲି ଏମ୍ ମୋର୍ ଛୋଟ ଦିନୁ ଏକା ଗୋଟେ ଗାୟକଟେ ହେବାର ଥିଲା। ଆଉ ଆମର୍ ବଲାଙ୍ଗୀର ମାଟିରେ ହେତ୍କି ମୁଇଁ ସ୍କୋପ୍ ନାଇଁ ପାଇ ପାରିଲି। ତାର୍ମାନେ ସଙ୍ଗୀତ ଶିକ୍ଷା କିମ୍ବା କୌଣସି ହେନ୍ତା ନାଇଁ ପାଇ ପାରିଲି। ଭଏସ୍ଟେ ଥିଲା ମୋର୍, ମୁଇଁ ବାକି ନିଜର୍ ଗୋଟେ, ଏଇଟା ତ ଆପଣ କହି ନାଇଁ ପାରନ୍, ମୁଇଁ ନିଜେ ନାଇଁ ଭାବେ ଯେ ଗର୍ବ ବୋଲିକି ନାଇଁ କହିପାରନ୍ ଇଟା। ମୋର୍ କନଫିଡେନ୍ସ ଥିଲା ଯେ ମୋର୍ ଭଏସ୍‌ରେ କିଛି ଗୁଟେ ଅଛେ, ମୁଇଁ ଯଦି ହେଇପାରବା ବୋଲେ ଗାୟକଟେ ହେଇପାରମି। ତାପରେ ଧୀରେ ଧୀରେ ସେଟା ବି ମଳିନ ହେଇଗଲା। ଆଫ୍ଟର ମୋର୍ ମ୍ୟାରେଜ୍ ପରେ ମୁଇଁ ସେଟାକେ ଛାଡ଼ିଦେଲି। ଆଉ ଏବେ ବି ମୋର୍ ମନେ ଅଛେ ଗୀତ, ଆଉ ମୁଇଁ ଗୀତକେ ତ କେଭେ ନି ଛାଡ଼େ, ନିଜେ ଘରେ ହେଲେ ବାଥରୁମ୍ ସିଙ୍ଗର ହେଇକରି ଅଛେ। ଆଉ ଯଦି ମତେ ପ୍ରିଫରେନ୍ସ ମିଲୁଛେ, why not? Okay. Actually ଇଟା ହଉଛେ ଗୁଟେ ଗଡ୍ ବ୍ଲେସ୍, ମାନେ କଳା ଆଉ ଗଳା ଇଟା କିଏ ତିଆରି ନାଇଁ କରେ, ଇଟା ଈଶ୍ୱର ଦତ୍ତ, ଭଗବାନ ହିଁ ତିଆରି କରିକିରି ପଠେଇଥିଲେ। ଯାହା ବି ସୁନ୍ଦର ଗୋଟେ ଆପଣଙ୍କୁ ଗଳା ଦେଇଛନ୍, ସୁନ୍ଦର ଗୋଟେ ଗଳା ଦେଇଛନ୍, କିନ୍ତୁ ସେ ଭଳିଆ ମାନେ ଆପଣ ଯେନ୍ତା କହୁଛନ୍, ମାନେ ସେ ଭଳିଆ ବଲାଙ୍ଗୀରରେ ସେନ୍ତା ସୁଯୋଗ ନାଇଁ ଥାଇ କି ସେନ୍ତା ଭଳିଆ ବଡ଼ ବଡ଼ ଗୁରୁଙ୍କର ସଂସ୍ପର୍ଶରେ ନାଇଁ ଆସି। ଆଉ ବଲାଙ୍ଗୀର ମାଟିରେ ବହୁତ ବଡ଼ ବଡ଼ ଗୁରୁ ଥିଲେ, ସେମାନେ ଯାଇକିରି ରାଜଧାନୀଥି ରାଜ କରୁଥିଲେ। ହଁ, ଥିଲେ ସାର୍। ମୁଇଁ ଯେହେତୁ ଲୁଇସିଂହା ବୋଲି ଗୁଟେ ଛୋଟ ଜାଗାରେ ଜନମ ହେଇଥିଲି। ଆଜ୍ଞା। ଜନମ ତ ସେଟା ନାଇଁ ହେଇ, ମୁଇଁ ୱେଷ୍ଟ ବେଙ୍ଗଲରେ ଜନମ ହେଇଛେ। ଆଜ୍ଞା। ତ ଏଠାନକେ ଯେତେବେଳେ ଦାଦାଙ୍କର ରିଟାୟାର ହେଲା, ମୁଇଁ ଲୁଇସିଂହାରେ ଆସିକରି ଏଷ୍ଟାବ୍ଲିଶ୍ କରିଥିଲୁ। ଆଜ୍ଞା। ତ ସେଠାନେ ହେନ୍ତା କିଛି ସଙ୍ଗୀତ ଶିକ୍ଷାର ହେନ୍ତା ନାଇଁ ହଉଥାଇ। ଆଉ ଷ୍ଟଡି ୱିଥ୍ ସଙ୍ଗୀତ ଶିକ୍ଷା କରବାଟା ବି ଏଇଟା ଥିଲା। ହଁ। ତ ଆମେ ଷ୍ଟଡିରେ ଯେନ୍ ସାନ୍ ସାନ୍ ଆମର ଯେନ୍ ଆଜ୍ଞା ମାନେ ଥିଲେ, ସେମାନଙ୍କର ଠାନକେ ଯାଉଥିଲୁ, ହେନ୍ତା ଟିକେ ଉଠା ବସା କରୁଥିଲୁ। ଆଜ୍ଞା। ଯେନ୍ଟା କି ଭଲ୍ ସେ କ୍ଲାସିକାଲ ଶିଖବାଟା ମୋର୍ ଦ୍ୱାରା ଟିକେ ହେଇ ନାଇଁ ପାରେ। ଠିକ୍ ଅଛେ, ଯାହା ବି ହଉ, ବହୁତ ସୁନ୍ଦର ଲାଗଲା। କାର୍ଯ୍ୟକ୍ରମର ଆମେ ଅନ୍ତିମ ଅନ୍ତିମ ପର୍ଯ୍ୟାୟ ଆଡ଼କେ ଯାଇପାରମା, ଯିମା। ତ ଆପଣଙ୍କର ପରିବାର କହିଲେ ଆପଣଙ୍କର ସ୍ୱାମୀ ଆଉ ଦୁଇଟା ଝିଅ। ଆପଣଙ୍କର ମା ଘରେ ସବୁ କିଏ କିଏ ଥିଲେ ଆଜ୍ଞା? ଯେନ୍ତାକି ମା ବାପା? ମା ବାପା ଅଛନ୍, ଆଉ ଏବେ ତ ଦାଦା ଦିଦି ନେଇନ, ମୋର୍ ଗ୍ରାଣ୍ଡଫାଦର ଗ୍ରାଣ୍ଡମା ନେଇନ, ଆଉ ମୋର୍ ଭାଇ ଗୋଟେ ଅଛେ, ଆଉ ଦୁଇଟା ଭଉଣୀ। ଆଜ୍ଞା। ତ ଆପଣ ଗୋଟେ ପଲିଟିକାଲରେ ବି ଜୀବନ ଯାପନ କରୁଛନ୍, ସଙ୍ଗୀତ ଲାଇନରେ ବି ଥିଲେ। ତ ଆପଣ ଆମର ଆଗାମୀ ପିଢ଼ିକେ ଇ କଳା ସଙ୍ଗୀତ ପ୍ରତି କାଣା ଦୁଇ ପଦ କହେବେ? ହଁ, ନିଶ୍ଚିତ ଭାବରେ। ଆଉ ଆଗାମୀ ପିଢ଼ି ହଉଛନ୍ ଆମର୍ ଭବିଷ୍ୟତ। ଆଜ୍ଞା। ଆଉ ମୁଇଁ ଚାହେଁସି ଯେ ଯେନ୍ କ୍ଷେତ୍ରରେ ବି ହଉ, ଆଜ୍ଞା। ମୋର୍ ଯେନ୍ଟା କି ପିଢ଼ି, ମୋର୍ ନେକ୍ସଟ ପିଢ଼ି, ସେମାନେ ହଉଛନ୍ ମୋର୍ ଦେଶର୍ ଲାଗି ଭବିଷ୍ୟତ। ଆଜ୍ଞା। ତ ସେମାନେ ଏତ୍କି ଷ୍ଟ୍ରଙ୍ଗଲି ଥିବାର୍ କଥା, ଗୀତ କ୍ଷେତ୍ରରେ ହଉ କି ସେବା କ୍ଷେତ୍ରରେ ହଉ କି ଯେନ୍ କ୍ଷେତ୍ରରେ ବି ହଉ, ସେମାନେ ଏତେ ଷ୍ଟ୍ରଙ୍ଗ ଥିବାର୍ କଥା, ଟ୍ରୁଥଫୁଲ୍ ପହଲା ଥିବାର୍ କଥା, ନିଟ୍ ଆଣ୍ଡ କ୍ଲିନ୍ ଥିବାର୍ କଥା। ସାର୍। ଆର୍ ଯଦି କଳାରେ ଅଛନ୍ ବୋଲେ ସଚୋଟ କଳାରେ ଜିଇବାର୍ କଥା। ଆଜ୍ଞା, ଆଜ୍ଞା। ଆଉ ସମସ୍ତଙ୍କୁ ମୋର୍ ନିବେଦନ, ଯେନ୍ ନୂଆ କଳାକାର ମାନେ ଆସୁଛନ୍, ସେମାନେ ପାଶ୍ଚାତ୍ୟ ଟାଇପ୍ର ଟିକେ ନେଇ ହେଇକିରି ବିଶେଷ କରି ଆମର୍ ଯେନ୍ କଳା ଐତିହ୍ୟ ଅଛି ଆମର୍ ଭାରତବର୍ଷର, ଆମର୍ ନିଜର୍ ପଶ୍ଚିମାଞ୍ଚଳର, ଯଦି ପଶ୍ଚିମାଞ୍ଚଳର କ୍ଷେତ୍ରରେ ଅଛନ୍ ଯିଏ ବି କଳାକାର, ତାଙ୍କୁ ବି ମୋର୍ ରିକ୍ୱେଷ୍ଟ। ଆଉ ଯେତେ ବି ନୂଆ ଆବିର୍ଭାବ ହଉଛନ୍, ବହୁତଟେ ତ ମୁଇଁ ଶୁଣୁଛେଁ ସେମାନଙ୍କର ଭଏସ୍ ମାନେ ବହୁତ ବଢ଼ିଆ ଅଛେ, କିନ୍ତୁ ସବୁ ଯେନ୍ ମିସିଂ ହେଇଯାଉଛେ, ଏଟା ହେଇଯାଉଛେ, ବେଶୀ ଦିନ ଲଙ୍ଗ୍ ଲାଷ୍ଟିଂ ନାଇଁ ହେବାର୍। ତ ସେମାନଙ୍କୁ ମୋର୍ ଗୁଟେ ଅନୁରୋଧ ଯେ ସେମାନେ ଟ୍ରୁଥଫୁଲି ହେଇକିରି ଗାଉନ୍, ଅଲଗା ପାଶ୍ଚାତ୍ୟ ଦେଶକେ ଫଲୋ ନାଇଁ କରୁନ୍। ଆର୍ ଆମର୍ ନିଜର୍ ଐତିହ୍ୟକେ ଯଦି ବଞ୍ଚେଇ କରି ରଖବାର୍ ଅଛେ ବୋଲେ ଆମର୍ ନିଜର୍ ମାଟି, ମା ମାଟିର ଗୌରବକେ ଆର୍ ତାର୍ କଳାକେ ଧରିକିରି ଜିଉନ୍। ବହୁତ ସୁନ୍ଦର, ଏକା ସବୁରୁ ବହୁତ ସୁନ୍ଦର କଥା କହିଲେ। ଆପଣଙ୍କର କହିବାର ମାନେ ଆମର ମାଟି, ଆମର ପାଣି, ଆମର ପବନ, ଆମର ବାସ୍ନା ଥିବାର ଗୀତ ହିଁ ସେମାନେ ପ୍ରିଫର କରବାର କଥା। ସାର୍। ଠିକ୍ କଥା। କାରଣ ରଙ୍ଗବତୀ ଯଦି ଯାଇପାରୁଛେ, ହିଟ୍ ହେଇପାରୁଛେ, ଭାରତ ବାହାରେ ବି ବାଜୁଛେ। ହଁ, ତ ଆମେ କାଏଁ ଦରକାର ଆମେ ଅଲଗା ଦେଶକେ ମିସିଂ କରିକିରି ଗାଏମା? ବହୁତ ସୁନ୍ଦର। ଯାହା ବି ହଉ, ଯେନ୍ ଆମର ନୂଆ ପିଢ଼ିର କଳାକାର ହଉ କିମ୍ବା ଦର୍ଶକ ମାନେ ଶୁଣୁଥିବେ, ଆମ ମିଲିନୀ ସାହୁ ଆଜ୍ଞା ଯେନ୍ କଥା କହିଲେ, ଆମର ନିଜର ବାସ୍ନା ଥିବାର କଥା ଆମର ଗୀତରେ, ଆମର ପଶ୍ଚିମାଞ୍ଚଳର ଗୀତକେ ନେଇକିରି ଆମେ ଯୁଦ୍ଧ କରବାର କଥା, ଯେନ୍ଟା କି ରଙ୍ଗବତୀ ଗୀତ ଆଜ୍ଞା କହୁଥିଲେ, ଯେନ୍ ଗୀତକା ଯାଇକିରି ଭାରତ ବାହାରେ ବି ବାଜି ପାରଲା, ତ ଆମର ଇ ପାଣି ପବନରେ ଯେନ୍ ଗୀତ ଅଛେ, ସେ ଗୀତକେ ଆମେ ଆଘେ ଟିକେ ନଜର। ଏ ବଉଲ ରେ, ଏ ମୋର୍ ସୁନ୍ଦରୀ ବଉଲ, ଭୁଲି ନାଇଁ ଯିବ ଗା ଆମର୍ ଛୁଆ ଦିନର୍ ଖେଲ। ମନେ ରଖିଥିବ ଗା ଆମର୍ କାଞ୍ଚି କୁଡ଼ି ଖେଲ। ମତେ ଭୁଲି ନାଇଁ ଯିବ ହାୟ ରେ ବଉଲ ଆମର୍ ଛୁଆ ଦିନର୍ ଖେଲ। ସେ ଛିଲ ଲାଇ ଆରୁ ହୁମ ବଉଲି ଗା କେତେ ଲାଡ଼ ଗେଲ। ମତେ ଭୁଲି ନାଇଁ ଯିବ ହାୟ ରେ ବଉଲ, ଆମର୍ ଛୁଆ ଦିନର୍ ଖେଲ। ସେ ଛିଲ ଲାଇ ଆରୁ ମୋ ବଉଲି ଗା କେତେ ଲାଡ଼ ଗେଲ। ବହୁତ ସୁନ୍ଦର, ବହୁତ ସୁନ୍ଦର ଆପଣଙ୍କର ପରିବେଷଣ। ତ ଏ ଥିଲା ଆପଣଙ୍କର ସଙ୍ଗୀତ ଜୀବନର ଜୟଯାତ୍ରାଟା। କେତେବେଲେ ଆପଣ ସଙ୍ଗୀତ ଅର୍କେଷ୍ଟ୍ରା କରୁଥିଲେ, କେତେବେଲେ କ୍ୟାସେଟ୍ କରୁଥିଲେ, ଆଜି କିନ୍ତୁ ରାଜନୀତି କ୍ଷେତ୍ରରେ ଆପଣ ଲାଇନରେ ଅଛନ୍। ଯାହା ବି ହଉ, ଆପଣଙ୍କର ସଫଳ ଜୀବନ ସଫଳ ହଉ। ଯାହା ବି ହଉ, ସାହୁ ଆଜ୍ଞା, ଆପଣଙ୍କୁ ଆଜି ଆମର ମିଡ଼ିଆ ଟିମ୍ ଭେଟିକରି ଆମେ ନିଜକେ ଗୌରବାନ୍ୱିତ ମନେ କରୁଛୁଁ। ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ବହୁତ ଧନ୍ୟବାଦ। ସମସ୍ତଙ୍କୁ ଧନ୍ୟବାଦ ସାର୍। ହଉ। ତ ଦର୍ଶକ ବନ୍ଧୁ, ଆଜି ଆମେ ଭେଟିଥିଲା ଯେ କି ୱେଷ୍ଟର୍ଣ୍ଣ ଓଡ଼ିଶାର ସଙ୍ଗୀତ ଜଗତର ସିଙ୍ଗିଂ କୁଇନ୍ ମିଲନୀ ସାହୁ। ତାଙ୍କର ସାଙ୍ଗେ ଦୁଇ ପଦ ସୁଖ ଦୁଃଖ କଥାବାର୍ତ୍ତା ଗପଟପ ହେଲା, ବହୁତ ସୁନ୍ଦର ଲାଗଲା। ଆଉ ମୁଇଁ ଆଶା କରୁଛେଁ ଏଇ କାର୍ଯ୍ୟକ୍ରମଟା ଆପଣମାନଙ୍କୁ ବି ନିହାତି ଭାବରେ ସୁନ୍ଦର ଲାଗବା, ଭଲ ଲାଗବା, ସ୍ୱାଦ ଲାଗବା। ଆଉ ଇ କାର୍ଯ୍ୟକ୍ରମଟା ଆପଣଙ୍କୁ କେନ୍ତା କରି ଲାଗଲା, କେନ୍ତା ଲାଗଲା, ଆପଣ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ ଆଉ କମେଣ୍ଟ ବକ୍ସରେ ନିହାତି ଭାବରେ କମେଣ୍ଟ ଦେବେ। ଏତିକି କହିକରି ବିଦାୟ ନଉଛେ ମୁଇଁ ସରୋଜ ନାୟକ। ନମସ୍କାର।